ମୁଇଁ ତ ପହଲା ସମକୁ ମୁଡ଼ିଆ ମାରିକିରି ସ୍ୱାଗତ ଜଣାମି, ଯେନ୍ ମାନେ ମତେ ଭଲ୍ ପାଇକିରି ଦେଖବାର୍ ଲାଗି ଆଇଛ। ଦୁଇ ନମ୍ବର, ସେମାନଙ୍କୁ ବି ବହୁତ ବହୁତ ଧନ୍ୟବାଦ ଦେମି, ଯେନ୍ ମାନେ ଚପଲ ଚୁରେଇ ଆଇଛ। ତିନ୍ ନମ୍ବର, ସେମାନଙ୍କୁ ସ୍ପେଶାଲ ଧନ୍ୟବାଦ ଦେମି, ଯେନ୍ ମାନେ ଭାଙ୍ଗ ଖାଇକରି ହେଇଠାନେ କଲେ କଲେ ଥୁକି ଦଉଛ। ସେମାନଙ୍କର ବି ଗୁଟେ ଅଲଗା ଟ୍ୟାଲେଣ୍ଟ ଅଛେ, ଜାନି ନାଇଁ ପାରୁ ସେଇ ଜାଗାନ ଥୁକି ଦେବେ। ଏକ୍ଚୁଆଲ ଭାଇ, ମୁଇଁ କାଣା କହେମି ମୋର୍ ଦୁଃଖର କଥା, ମାନେ ଆଜକାଲି ବ୍ୟାଚଲର ତ ନାଇଁ, ପହଲା ପିଲା ମାନେ ପୁଅ ପିଲା ହେବାରଟା ହିଁ ଖରାପ ଆଏ। ସଭେ ଭାବସନ୍ କି ଟୁକେଲ ଘରେ ଜନମ ହେଲେ ଖରାପ ବୋଲସନ୍। କ୍ୟା ଖରାପ? ଟୁକେଲ ଜନମ ହେଲେ କାଁ ବୋଲସନ୍ ଜାନିଛ? ତମର ଘରେ ଲକ୍ଷ୍ମୀ ଜନମ ହେଇଛେ, ଦେଖଲୁ ବୋଲସନ୍। ଆଜ୍ ତକ୍ ପିଲା ଜନମ ହେଲେ କିଏ କହେଲାନ ନାଇଁ ବୋ, ତମର ଘରେ ବିଷ୍ଣୁ ଜନମ ହେଇଛେ କି ଶିବ ଜନମ ହେଇଛେ ବୋଲି। ଆମର ପିଲାମାନଙ୍କର ଇଜ୍ଜତ ହିଁ ନାଇନ ଭାଇ। ଆମେ କାଁ କରି ଜନମ ହେଇଛୁ ଜାନିଛୁ? ତାମୁଲନାଡୁ ଯିବାର ଲାଗି। ଭାଇ, ସତ୍ କଥା କହୁଛେଁ, ପହଲାରୁ ଯେତେବେଲେ ଛୋଟ ଥିଲି, ଇସ୍କୁଲେ ଲେଖା ହଉଥିଲା, "ସଭିଏଁ ପଢ଼ନ୍ତୁ, ସଭିଏଁ ପଢ଼ନ୍ତୁ।" ମାନେ ସଭେ ପଢ଼ ଆର୍ ସଭେ ବଢ଼। ଭାଇ, ଏଛେନକା ଲେଖା ହଉଛେ, "ବେଟି ପଢ଼ାଓ, ବେଟି ବଚାଓ।" ଆର୍ ବେଟା ମାନେ କାଁ କରବେ? ଆମେ କାଁ କରି ଜନମ ହେଇଛୁ, ମୁଇଁ ବୁଝି ନାଇଁ ପାରବା। ବିଶ୍ୱାସ କର, ମତେ ତ ଗାଏ ଗାଏ ଲାଗ୍ସି କି ମୋର୍ ମା ଖାଲି ମତେ ପଙ୍ଖା ସଫା କରବାର ଲାଗି ଜନମ କରିଛେ କାଁ ବୋଲି ଭାବସି ଗାଏ ଗାଏ। ହଁ ଭାଇ, ଭଲ୍ ଟୁକେଲଟେ ଯଦି ତମର ଅଞ୍ଚଳ ଥି ଥିବା ବଏଲେ ମୋର୍ ଇନଷ୍ଟାଗ୍ରାମ ଆଇଡି ଥି ମେସେଜ କରବ ତ ପ୍ଲିଜ। ଦେଖ ବୋ। ନାଇଁ, ଆଁ? କାଁ ବିହା ନାଇଁ ହେଇପାରେ ବୋଲଛୁ? ଓ, ଆଗରୁ ବିହା ହେଇଯାଇଛେ ବୋଲଛୁ? ବଏଲେ କାଣା ଗୁଟେ ବିହା ହେଇଥିଲା, ଆଉ ଗୁଟେ ବିହା ହେଇ ନାଇଁ ହୁଏ? ବଏଲେ ମୋର୍ ପାଖେ ଗୁଟେ ବାଇକ୍ ଥିଲା, ମୁଇଁ କାଣା ଆଉ ଗୁଟେ ବାଇକ୍ ଘିନି ନାଇଁ ପାରେ କାଁ? ହଁ, ହେନ୍ତା ହେ ଭାଇ। ତ ମୁଇଁ କାଣା କାଁ, ଏକ୍ଚୁଆଲ ମୁଇଁ ବର୍ତ୍ତମାନ ବିହା ହେବାର୍ ଲାଗି ମେନ୍ ଗୁଟେ ଜିନିଷଟେ ହେଲା କାମ କରବାର୍ କଥା। ପିଲା ଏଛେନକା, ଆଗ କାଲେ ତ ପଚରଉଥିଲେ ଜମିନ ପତର କେତେ ଏକର ଅଛି, ଏଛେନ ପହଲା ପଚରଉଛନ୍ ପିଲା ଦରମା କେତେ ପାଉଛେ ବୋଲଛନ୍। ବଏଲେ ମୋର୍ ତ ଚାକରି, ମୁଇଁ କାଣା କହେମି, ମୁଇଁ କାମର ସୁଯୋଗ ଲାଗି ହିଁ ଆଇଛେଁ, ଗୁଟେ କାମଟେ ଖୋଜି ଆଇଛେଁ। ଆଉ ମୋର୍ ସାଙ୍ଗେ ଆଉ ଜଣେ କଳାକାର ଆଇଛନ୍, ତାହାକୁ ଟିକେ ଜୋରସୋର ତାଲି ମାରିକି ସ୍ୱାଗତ କର୍ମା, ମିଷ୍ଟର ମୋହିତ ଭାଇ। ତାହାକୁ ବି ଗୁଟେ ଏନ୍ତାଟା ଦିଅ, ଯେନ୍ତା କଥା ଲାଗି ପାରସନ୍ ଟା। ହଁ, ଦିଆ ହେଇଛେ କାଁ? ଦେଖ, ଅନ୍ ଅଛେ କି? ହଁ? ଯେ ଶୁନ ତ, ହଁ। ଇଣ୍ଟରଭ୍ୟୁଟା ତୁଇ ଦେଇଛୁ? ଇଟା କାଁ ହେଲା, ମତେ ଭଲ୍ ପାଉଛେ କାଁ, ଏନ୍ତା ସିଗ୍ନାଲ ଦଉଛେ ଯେ? ଚେଁ, ଚେଁ ବୋଲସି। ମୁଇଁ ଏନ୍ତା ଉଦୁରଚା ଭଲ୍ ନାଇଁ ପାଏ ମୁଇଁ। ମୁଇଁ ଯାହାକେ ଭଲ୍ ପାଏମି, ତାର କଲଜା ଚିନ୍‌ଚତର ହେଇଯିବା। ହଁ, ବ୍ରେକଅପ୍ ହେଲେ ବି ଭାବୁଥିବା କି କାଏଁ କପଟେ ହେଲା ବୋଲି ମତେ। ବୁଝଲୁ କି ନି ଭାଇ, ଯେନ୍ ପିଲାମାନେ ଇ ଟୁକେଲ ମାନଙ୍କର ଫିଲ୍ଟର ଲଗା ଫଟୋ ଦେଖିକିରି ଭଲ୍ ପାଉଛ, ତାହାକୁ ମୁଇଁ ଗୁଟେ ଜ୍ଞାନଟେ ଦଉଛେଁ, ଲେଖିକିରି ରଖିଥ। ଇ ଟୁକେଲ ମାନଙ୍କର ଫେସବୁକ୍ ଡିପି କେ ଦେଖିକରି ନାଇଁ ଫସବ, କାଁ କରି ବେଲେ ୟୁରିଆ ସାର ବି ଦୁରିଆ ନୁ ଚିନି ଲେଖେ ଦିଶସି। ପାସ୍କେ ଯିବୁ, ଖାଇଦେବୁ ଫାକେ, ମରିଯିବୁ। ବୁଝଲୁ କାଁ? ତ ମୁଇଁ ତମର ମାନଙ୍କର ଭଲ୍ ଲାଗି କହିଦେଲି ଯେ ଇଟା ତ ମନୁଷଟିଆ କି ପିଲରଟିଆ ଯେ କେନ୍ତା କରି ହେଲେ ଜାନବୁ, ଏଡ଼କିଟି ଅଛେ, ମାଇକ୍ରୋଫୋନ ଏଡ଼କିଟି। ଧମକେଇ ଦେଲେ ମରିଯିବା କାଁ ବୋଲଛେ ମୁଇଁ ଦେଖେ। ସେ ହଁ ଯେ, ହଁ ଯେ, ଶୁନ ତ। ହଁ, ହଁ। ମୁଇଁ ଶୁନିଛେଁ ତୋର ବୋଲେ ବହୁତ ଟ୍ୟାଲେଣ୍ଟ ଅଛେ। ଟ୍ୟାଲେଣ୍ଟ ତ କେତନି କେତେ, ଟ୍ୟାଲେଣ୍ଟ ତ ମୋର ପାଖେ ଏତେ ଅଛେ ଯେ ମୋର ବାପା ବୁଧବାର ବଜାରେ ବସେଇକିରି ବିକସି। ବିଶ୍ୱାସ କର, ମୋର ଟ୍ୟାଲେଣ୍ଟ ଏତ୍କି ଅଛେ, ମୁଇଁ କେନ୍ସି ନନ୍ତା ଝୁଟେ ହେସି ବେଲେ ମୋର ଦିହୁ ରକତ ନା ପଡ଼େ, ଦୁଇ ତିନିଟା ଟ୍ୟାଲେଣ୍ଟ ପଲେଇ ଯାଏ। ଆଚ୍ଛା, ଠିକ୍ ଅଛେ। ହଁ। ତୋର ଟ୍ୟାଲେଣ୍ଟ ଟିକେ ଚେକ୍ କରମା। ହଁ, କର। ଶୁନ ତ, ହଁ। ମୁଇଁ ତୋତେ ତିନିଟା କ୍ୱେଶ୍ଚନ ପଚରାବି, ହଁ। ତାର ଆନ୍ସର ଦେବୁ। ହଁ, ପଚରା, ତୋର କାଣା ଗୁଟେ ଅଛେ, ତୁଇ ବି ଗୁଟେ ପୃଥିବୀର ଲାଷ୍ଟ ମନୁଷ ଆଉ ତୋର ଲେଖେ କପି ତ ଆଉ ନାଇଁ ଥିବେ ଲେଖେ ଲାଗୁଛେ। ମୁଇଁ ତ ସରକାରକୁ କହେମି କି ଯେନ୍ତା 500 ଟଙ୍କି, 1000 ଟଙ୍କି ବନ୍ଦ କଲେ, ଏନ୍ତା ମୁହୁଁ ବି ବନ୍ଦ କର। ଇଟା ମାର୍କେଟ ଥି ଏନ୍ତା ମୁହୁଁ ପେଲୁ ଯେନ୍ ଦେଖ ନ, ମୁହୁଁ ଖାଲି ଇତାର ଦେଖ, ସିଙ୍ଗଡ଼ା ଥି ଚୁନା ଚୁନ ଝିଟି ଦେଇଛନ୍ ବଲବୁ। ଆର୍ ଦାଢ଼ି କେନ୍ତା ରଖିଛେ ଦେଖ ନ, ଖାଇଛେ ଯେ ଲଟକିଛେ କାଁ ବଲବୁ। ହଁ ଯେ ଶୁନ ତ। ହଁ, ହଁ। ଆଚ୍ଛା, ମତେ ଗୁଟେ ଜିନିଷ କହ। ହଁ, ହଁ। ବସ୍‌ର ଡ୍ରାଇଭର, ହଁ, ଆଉ କଣ୍ଡକ୍ଟର ଭିତରେ ଫରକ କାଣା ଅଛି? ବସ୍‌ର ଡ୍ରାଇଭର ଆଉ କଣ୍ଡକ୍ଟର ଭିତରେ ଫରକ କାଣା ଅଛି? ହଁ। ଦେଖ, ବସ୍‌ର କଣ୍ଡକ୍ଟର ଆଉ ଡ୍ରାଇଭର ଭିତରେ ଫରକ ଇଟା ଯେ, ଯଦି ବସର କଣ୍ଡକ୍ଟର ଶୁଇ ପଡ଼ବା, ହଁ, ବଏଲେ କାହାରି ଟିକେଟ କାଟି ନାଇଁ ପାରେ। ହଁ, କଣ୍ଡକ୍ଟର ଶୁଇଲେ ଆଉ ଟିକେଟ କାଟବା କା? ହଁ, ହେଟା ତ ସତ୍। ଯଦି ବସର କଣ୍ଡକ୍ଟର ଶୁଇ ପଡ଼ବା, କାହାରି ଟିକେଟ କାଟି ନାଇଁ ପାରେ। ଆର୍ ଯଦି ଆଲମାଲ ଡ୍ରାଇଭର ଶୁଇ ପଡ଼ବା, ବଏଲେ ସମସ୍ତଙ୍କ ଟିକେଟ ଥରକେ କଟବା। କେନ୍ତା? ଏବୋ ଡ୍ରାଇଭର ଶୁଇବା ବେଲେ ତ କେନ୍ ଆଡ଼େ ଗୁଟେ ଆକ୍ସିଡେଣ୍ଟ ହେବା ନା ବୋଲେ ବଇଥିବୁ ବୋଲେ ନା ପାର ହଉ। ହଁ। ଆଉ ହେନର ଲାଗି କାଣା ତୁଇ କେନ୍ ରେଲୱେ ଟିକେଟ କଟାତୁ କାଁ? ଯେ ଶୁନ ତ। ହଁ, ହଁ। ଆମର ପୃଥିବୀରେ। ଆମର ପୃଥିବୀରେ, ହଁ। ଆମର ପୃଥିବୀରେ। ତମର ପୃଥିବୀ ଗୁଟେ ରଖିଛୁ କି? ପୃଥିବୀରେ। ସମସ୍ତଙ୍କର ପୃଥିବୀ ହେବ। ହଁ, ସମସ୍ତଙ୍କର ପୃଥିବୀରେ। ହଁ। ନାରୀମାନେ ନି ଥିଲେ, ହଁ, ଆମେ ପୁରୁଷ ଗୁରା କେନ୍ତା କରତା? ଇଟା ଗୁଟେ ବି ଭଲ୍ ପ୍ରଶ୍ନଟିଏ, ଲେଡିଜ ମାନେ ନାଇଁ ଥିଲେ କେନ୍ତା କରତା? ନାଇଁ, ପହଲା ତ ଇ ପିଲାମାନଙ୍କର ଅସୁବିଧା ହେତା। ଭଲ୍ କାହାକେ ପାଏତୁ? ଯଦି ପୃଥିବୀ ଥି ଟୁକେଲ ମାନେ ନାଇଁ ଥିଲେ, ତୁଇ କାଣା ଗଛ ଖୁଟକେ ଭଲ୍ ପାଏତୁ କାଁ? ଅସୁବିଧା ଇଟା ହେତା, କିନ୍ତୁ ନାଇଁ, ସୁବିଧା ବି ହେତା ବୋ। ପୃଥିବୀରେ ଟୁକେଲ ମାନେ, ମାନେ ନାରୀ ମାନେ ନାଇଁ ଥିଲେ ସୁବିଧା ବି ହେତା। ଆର୍ ସୁବିଧାଟା ଇଟା ହେତା ଯେ ଆମକୁ ପେଣ୍ଟ ସାର୍ଟ ପିନ୍ଧବାର୍ କେ ନାଇଁ ପଡ଼ତା। ଆମେ ଉଲଗ୍ନ ହେଇକରି ବୁଲତା। ଆଏ ବୋ, ସତ। ଆଏ, ଅଛେ, ଟ୍ୟାଲେଣ୍ଟ ଅଛେ ନା ମୋର୍। ଶୁନ ତ, ହଁ। କେବେ ଆମେରିକା ଯାଇଛୁ? ଆମେରିକା ଯାଇଛୁ ବୋଲେ କାଣା? ଆମେରିକା ରିଟର୍ନ ଆଇବ ମୁଇଁ। ତୋର ତୁତଲା ଦେଖିଲେ ନି ଲାଗବାର ମତେ ଆମେରିକା ଯାଇଥିବୁ ମେଦା। ଏନ୍ତେ ତ ମକରଟା ହୁଆ ବାଗିର ଦିଶୁଛୁ। ହେଁ? ଇତାର ତୁତଲାକେ ଦେଖ ଆଉ ଆମେରିକାକେ ଦେଖ, ଲାଗୁଛେ ଏଇ ଯାଇଥିବା ବୋଲି। ଶୁନ ତ। ହଁ। ଜୋର ସେ ନାଇଁ କିଲ୍ଲା, ଏତ୍କିରେ ଜୀବନ ଥିବା, ମରି ମୁରା ଯିବୁ, କଲେ କଲ୍ କ। କେଡ଼େ ଟେ ଜୀବନ କେଡ଼େ ତୁନୁ କିଲ୍ଲୁଛେ, ବଏଲର କୁକୁଡ଼ା ଟାକର ଜୀବନ ଥିବା। ଧମକେଇ ଦେବୁ, ଏନୁ ସାଁସ ନାଇଁ ନେଇ ପାରେ, ପଟନୁ ମରିଯିବା। ଆରେ କେଡ଼େ ତୁନୁ କିଲ୍ଲୁଛେ? ମୁଇଁ ଆମେରିକା ଯାଇ ନାଇଁ ପାରେ, ମୁହୁଁ ଦେଖିକିରି କାଣା ଆମେରିକା ଯିବି? ହେନ୍ତା ତୁଇ ଦେଖଲା ବେଲେ, ତୋର ମୁହୁଁକେ ଦେଖଲା ବେଲେ ତ ତୁଇ ଏଛେନ୍ କେନ ଗୁଟେ ଚରୁଥିବାର କଥା। ହେନ୍ତା କେନ୍ତା ମୁଇଁ ଚରୁଥିବି? ମୁଇଁ କାଁ ଗାଏ ବଲଦ ଆଏ ଚରବି? ତୁଇ ତ କହୁଛୁ ମୁଇଁ ଗାଏ ବଲଦ ଆଏ ବୋଲି। ହେଇଥିବୁ। ଆଚ୍ଛା, ଶୁନ ତ। ହଁ, ହଁ। ତାର ମାନେ ତୁଇ ଆମେରିକା ଯାଇଛୁ? ଆମେରିକା ଯାଇଛେଁ। ବେଲେ ଆମର ଭାରତ ଆଉ ଆମେରିକା ଭିତରେ, ହଁ, ଫରକଟା କାଣା ଅଛି? ଭାରତ ଆଉ ଆମେରିକା ଭିତରେ ଫରକ ତ ଅଛେ କାଁ ଦେଖ। ଭାରତ ଆଉ ଆମେରିକା ଭିତରେ ଫରକ ଅଛେ। ଆମେରିକାନ ମୁଇଁ ପାଖାପାଖି 50 ଦିନ ରହିଛେଁ। ତ ଫରକ ଇଟା ଅଛେ ଯେ ଦେଖ, ଭାରତ ଆଉ ଆମେରିକା ଭିତରେ ଫରକଟା ଇଟା ଯେ ଆମର ଭାରତରେ ଝାଡ଼ା ଗଲେ ଛୁଙ୍କସନ୍, ଆମେରିକାରେ ଝାଡ଼ା ଗଲେ ପୁଛସନ୍। ହଁ, ସେନ ଲାଟ୍ରିନ୍ ବାଥରୁମନ ପାଏନ୍ ନାଇଁ ଆସେ, ଟିସୁ ପେପର ରଖିଥିସନ୍। ଶଲେ ଲେଚରୁ ମାନେ। ଛି! ମୁଇଁ କହେଲି, ନାଇଁ ରେ ବୁଆ, ମୁଇଁ ପିଓର ଭାରତୀୟ ଆଏଁ ବଏଲି। ଏୟାରପୋର୍ଟକେ ପହଞ୍ଚିଲି କି ମଗ୍ ଆର୍ ବାଲ୍ଟିନ୍ଟେ ଘିନଲି। ଚାଲ୍, ଯାହିଁ ଯିମା ଚାଲ୍, ଓକେ ଆଏ ବଏଲି। ଭାଇ, ଇଟା ଗୁଟେ କଥା ତତେ କହି ଦଉଛେଁ, ଜାନିଥା, ତୁଇ କେତେବେଲେ ପରୀକ୍ଷା ଥି ପଡ଼ଲେ ଲେଖବୁ। ଆଜକାଲି ଯେନ୍ ଇ ସରକାର ଆମକୁ ଯେନ୍ ପାଇଖାନା ଦଉଛନ୍, ସରକାର କା ସମସ୍ତଙ୍କର ଘରେ ଘରେ ପାଇଖାନା ନାଇଁ କହୁଛନ୍ କେଁ ସରକାର, ତମେ ଖ କି ନାଇଁ ଖ, ହଗ ସଫିସିଏଣ୍ଟ ବୋଲଛନ୍। ଆଉ ସେଥିର୍ଲାଗି ଗୁଟେ ଗୁଟେ ପାଇଖାନା ଦଉଛନ୍। ଆର୍ ଏଡ଼କିଟେ ପାଇଖାନା ଦଉଛନ୍ ରେ ଭାଇ, ଭିତର ଢୁକି ଗଲେ କିନ୍ଦରି ନାଇଁ ପାରୁ। ସେ ପାଇଖାନା କେଡ଼େଟେ ଦେଖୁଛୁ ତ, ଭିତର ଢୁକି ଗଲେ କିନ୍ଦରି ନାଇଁ ପାରୁ। ତୋର ଲେଖେ ଭାଲ କିନ୍ଦରି ପାରବେ, ବାକି କିଏ ଯଦି ସାଇଜ ଥିବା ତ ବିଚରାକେ JCB ଥି କାଢ଼ବାର୍‌କେ ପଡ଼ବା। ଆଚ୍ଛା, ତତେ ଯଦି କାର୍ଯ୍ୟକ୍ରମ ଲାଗବା ବେଲେ ଏନ୍ତା ପାଏନ୍ ଧରବୁ ଆର୍ ପଚଡ଼ିଆ ଢୁକବୁ। ଆରାମ ସେ କାର୍ଯ୍ୟକ୍ରମ ସାରବୁ ଆଉ ଆଗଡ଼ିଆ ବାହାରବୁ। ଆଚ୍ଛା, ଠିକ୍ ଅଛେ, ସମସ୍ତଙ୍କର ପେଟ୍ ତ ଠିକ୍ ନାଇଁ ଥାଏ ନା। କିଏ ଭାଲ ବିଚରା ତେଲ ମସଲା ଜହ ଭାଲ ଖାଇ ଦେଇଥିବା, ତାରଟା ପିଚକାରି ମାରୁଥିବା, ସେ କେନ୍ତା କରବା? କାଠି କଲର ନାଇଁ ହେଇଯାଏ? ତ ମୁଇଁ ସରକାରକୁ ଅନୁରୋଧଟେ କରୁଛେଁ କି ବନେ 20 ବାଇ 20ର ଗୁଟେ ଲାଟ୍ରିନ୍ ଦିଅ ଯେ ଆମେ କିନ୍ଦରି ବୁଲି କରି ହଗି ପାରମୁ। କାଁ ବୋଲୁଛ? ଆଚ୍ଛା ଦେଖ, ମୁଇଁ ଖାଲି ଇଟା ନାଇଁ କହେବାର୍ କି ଆମେ ପିଲାମାନକୁ ତାର୍ ମାନେ କେତେ ହୀନ ଦୃଷ୍ଟିରେ ଦେଖା ହଉଛେ ଭାଇ। ତୁମକୁ ମାନକୁ କାଣା କହେମି ରେ, ତୁମକୁ ମାନକୁ କହେମି ବେଲେ କାଲୁ ଟ୍ରେନ୍ ଥି ମାଗି ପଲାବୁ ଜାନିଛୁ। ପିଲା ହେବାରଟା କେତେ କଷ୍ଟକର ଆଏ ଜାନିଛୁ। ହଜବେଣ୍ଡ କହେସନ୍, ହଜବେଣ୍ଡ କାଁ କରି କହେସନ୍ ଗୁହାତା ମାନକୁ ଜାନିଛ? କାଁ କରି ବେଲେ ସେ ହସି ହସି ବ୍ୟାଣ୍ଡ ବଜେଇ ବଜେଇ ଯାଏସି ବରାତି। ଆର୍ ଯେତେବେଲେ ତାର୍ କନିଆ ଆଏସି, ତାର୍ ହସବାର୍ ଥି ପୁରା ବ୍ୟାଣ୍ଡ ବାଜି ଯାଏସି। ଭାଇ ବିଶ୍ୱାସ କର, ବିହା ହେଲାର 6 ମାସ ପରେ ମୁଇଁ ବୁଝିଗଲି ସଂସାର ମୋହ ମାୟା ଆଏ। ମୋହ ମାୟା ଛଡ଼ା କିଛି ନୁହେଁ, ସିରିୟସଲି। ଆଏ କି ନି? ବିହା ହେଲୁନ କି ସୋଚ୍ କହୁଛୁ ବୋ କୁକୁର ମୁହାଁ? ଆଁ? ମୁଇଁ ବିହା ହେଇଛେଁ, ମତେ ପଚରାବ? ଆଁ? ଜାନିଛୁ, ଜବ ତକ୍ କନିଆ ନାଇଁ କହେବା, ବାଲ୍ କାଟି ନାଇଁ ପାରୁ, ଏନ୍ତା ଗୁଟେ ହେସି କାଁ କହ ତ? କେ କେ ସୁଟିଂ କରୁଛ, ନାଇଁ ଛାଡ଼ବ, ମୋର୍ କନିଆ ଡିଭୋର୍ସ ଦେଲେ ତୁମର ନାତି କେସ୍ କରମି। ହଁ, ମୁଇଁ କହି ଦଉଛେଁ ଆଗରୁ। ହଁ, ମୋର୍ କନିଆ ମତେ ପୁରା ମାନେ ମତେ କହେଲା କି ଇ ପିଲା ଯଦି ବିହା ନାଇଁ ହେବା ବେଲେ ମହରା ଖାଇଦେମି ବଏଲା। ମୁଇଁ ଡରି ଗଲି। ପରଦିନ କର୍ଲା ଭାଜିଥିଲୁ ଯେ ନାଇଁ କାଏଁ ପିତା ଲାଗ୍ସି ବୋଲୁଥିଲା। ଇ କରଲା ନାଇଁ ଖାଏଲା ରେ ମହରା ଖାଇଥିତା କାଏ କହ ତ? ମୁଇଁ ଫାନ୍ଦେ ପଡି ଯାଇଛେଁ। ବିହା ହେବାରଟା ଭାଇ ଗୁଟେ ତାର ମାନେ ଗୁଟେ ଯୁଦ୍ଧ କ୍ଷେତ୍ର ସାଙ୍ଗେ ସମାନ ହେ। ବିହା ହେବାର ପୂର୍ବରୁ ଯିଏ ଥିସି ହିରୋ ନମ୍ବର 1, ବିହା ହେଲା ପରେ ହେଇଯାଏସି କୁଲି ନମ୍ବର 1। ଓ, ବେଲେ ତାର ମାନେ ତୁଇ ବିହା ହେଲୁନ? ତାର ମାନେ ତୁଇ ବିହା ହେଲୁନ ବେଲେ କାଣା? ଗୁଟେ ବିହା ହେଇଛେ ଯେ ଟିକେ ଆଉ ଗୁଟେ ହେତି କାଁ ବୋଲଛେଁ। ଶୁନ ତ। ମୁଇଁ ଏନ୍ତା ସେ ଜାତକ ଦେଖାଲି ଯେ କହେଲା ତୋର ଭାଗ୍ୟେ ତିନଟା କନିଆ ଲେଖା ହେଇଛେ ବୋଇଲା ଯେ ମୁଇଁ ସିରିୟସ ହେଇଯାଇଛେଁ। ମୁଇଁ ଭାବୁଛେଁ ଗୁଟେ ତ ହେଲାନ, ଆର୍ ଯୁଡ଼େ ଯେନ୍ତା ହେଲେ ଯୁଗାଡ଼ କର୍ମା ବୋଲଛେଁ। ତୋର କିଏ ଚିହ୍ନାର ଜୁହାର ଅଛନ୍ କାଁ? ଶୁନ ତ। ହଁ। ମୋର୍ ଶାଲୀଟେ ଅଛେ, ବିହା ହେବୁ କେ? ଶାଲୀଟେ ଅଛେ? ହଁ। କେତେ କହୁଛେ? କାଏଁଟା ହେଲା ଯେ କେତେ କହେବା? ସରି, ମାନେ ବିହା ହେବାର୍ ଲାଗି ମାନେ କେନ୍ତା ପିଲା ଖୋଜୁଛେ ବୋଲଛେ? ଶୁନ ତ। ହଁ। ତୋର୍ ଥୁତନା ଦେଖିଲେ ମତେ ନି ଲାଗବାର ଯେ ସେ ତୋତେ ବିହା ହେବା ବୋଲି। ମୋର୍ ଥୁତନା, ଇ ଟିକେ କଲିଆ ହେଇଯାଇଛେ ବୋଲି ମତେ କେତେ ଲୋକ୍ କମେଣ୍ଟ ମାରୁଛନ୍ ଜାନିଛ କି ତୁଇ କଲିଆ ହେଇଗଲୁ, କଲିଆ ହେଇଗଲୁ। ଆରେ ମୁଇଁ ମୋର୍ ମା କେ କହୁଥିଲି, ମୁଇଁ ପେଟେ ଥିଲା ବେଲେ ଫେୟାର ଆଣ୍ଡ ଲଭଲି ଟିକେ ଖାଇ ଦେଇଥିତା ବେଲେ ମୁଇଁ ଗୁରା ଦକ୍ ଦକ୍। ମୋର୍ ମା ଗହମ ବରା ଖାଇଦେଲା, ମୁଇଁ କଲା ପଡିଗଲି, ମୁଇଁ କାଁ କରି ପାରମି କହ? ହଁ ଯେ, ଶୁନ ତ, ହଁ। ଯଦି ତୁଇ ମୋର୍ ଶାଲୀ କେ ଯଦି ବିହା ହେଲୁ, ହଁ। ବେଲେ କଲିଆ କଲିଆ ଛୁଆ ଗୁହୁଡ଼େ କରବ ନା, କ୍ୟୁଟ କ୍ୟୁଟ ଟା। କଲିଆ କଲିଆ ଛୁଆ ଗୁହୁଡ଼େ କରବା ବେଲେ କାଣା କୁକୁର ଛୁଆ ଲେଖା ଜନମ କରବା କି କାଣା? ତୋର ଶାଲୀ ଆଏ କି କୁକୁର ଆଏ ହେଟା? ହାଁ? ଯେ ଶୁନ ତ, ତୋର ଶାଲୀ ମତେ ବିହା ହେବା ତ? ଶୁନ ତ, ହଁ। ମୋର୍ ଶାଲୀ କହେସି, କାଁ ବୋଲେ? ତାପରେ ପରେ पापा की परी है। ତୋର ଶାଲୀ पापा की परी ହେଲେ ମୁଇଁ ବି ମୋର୍ ବୁଆର ପଣକା ହେଁ। ଆରେ ମୁଇଁ କାଣା ମୋର୍ ବୁଆର ପଣକା ନୁହେଁ କାଁ? ମୁଇଁ କାଣା ତୋତେ ଯେନ୍ ଉଡ଼ିକିରି ଦେଖାମି କି କାଣା? ଶୁନ, ଶୁନ, ହଁ। ମୋର୍ ଶାଲୀ କାଁ କହେସି ଶୁନ। କାଁ? ତାର୍ ମନର୍ ରଜା ପରେ, ହଁ। ଧୂପଗୁଡ଼ା ଥି ଉଡ଼ି ଉଡ଼ି କରି ଆଏବା, ତାକେ ବସବା, ଫେର୍ ଉଡ଼େ ଉଡ଼େ କରି ନେଇଯିବା। ଏ ବୁଆ ଗୋ। ଆଜକାଲି ଏନ୍ତା ଟୁକେଲ ମାନେ ଥିସନ୍ ଭାଇ, ସିରିୟସଲି ମୁଇଁ କହୁଛେଁ। ଇ ଟୁକେଲ ମାନେ ଥିସନ୍ କି କହୁଥିସନ୍, ମନର୍ ରାଜକୁମାର ଧୂପଗୁଡ଼ା ଥି ଆଏବା, ଉଡ଼ି ଉଡ଼ି କିରି ନେବା, ମତେ ବସେଇ କିରି ନେବା ବୋଲୁଥିସନ୍। ଆଉ ବିହା ହେଲା ପରେ ପଚରାବୁ ତୋର ଗେତା କାଁ କରସି ରୋ ବେଲେ ଟ୍ରାକ୍ଟର ଚଲାସି ଗୋ ବୋଲୁଛନ୍। ତାକର ମନର୍ ରଜା ମାନେ ଟ୍ରାକ୍ଟର ଚଲଉଛନ୍ କିରା। ଆରେ ତୁଇ ମତେ କହୁଛୁ ମୋର୍ ଶାଲୀ ମନର୍ ରଜା ହେବା, ତୋର୍ ଶାଲୀ କେ ଭଲ୍ କରି ଟିକେ ରଜା ଆସୁ ନାଇଁ ଆସୁ, କେନ୍ ରେଜା ଫେଜା ଟେ ସେଟିଂ ହେବା ତାର୍ ସାଙ୍ଗେ। ହଁ ଯେ, ମୋର୍ ଶାଲୀ ତୋତେ ଦେଖିଲେ ବିହା ନି ହୁଏ ବୋ। ନାଇଁ ହୋ ବୋ, ମୁଇଁ ହେନ୍ତା ନାଇଁ ସେ, ମୋର୍ ବି ଗୁଟେ ଅଛେ ନା ସେ କ୍ୟାଟାଗୋରୀ ଦେଖିକିରି ବିହା ହେସି ନା ବୋ। ବେଲେ ଶୁନ ତ, ହଁ। ମୋର୍ ହିସାବେ ଆମେରିକା ଯାଇଥିଲୁ ତ ଇଂଲିଶ ଫିଂଲିଶ ଟିକେ ଭଲସେ ଜାନିଥିବୁ। ୟେସ୍। ହେଁ? ନୋ। ହେଁ? ୟେସ୍ ଆଉ ନୋ ବେଲେ? ଭାଇ, ଇଂଲିଶ ଜାନସି ବୋଲି ତ ୟେସ୍ ନୋ କହୁଛେଁ ବେ। ଇଂଲିଶ ଜାନସି ମୁଇଁ। ବେଲେ ଶୁନ ତ, ହଁ। ମୁଇଁ ସମ୍ବଲପୁରୀ ଥି ଗାନାଟେ ଗାଇବି, ତୁଇ ସେଟାକେ ଇଂଲିଶ ଥି ଗାଇବୁ। ତୁଇ ସମ୍ବଲପୁରୀ ଥି ଗାଇବୁ? ହଁ। ଗା, ତୁଇ ଗା, ଗାଇ ଦେଖ, ହେବା ବେଲେ ଗାଇ ଦେଖମା ଆମେ ବି ଇଂଲିଶ ଥି। ଇଂଲିଶ କାଣା, ଇଂଲିଶ ତ ମୁଇଁ ଏନ୍ତା, ଲୋକ୍ ତ ଇଂଲିଶ କହେସନ୍, ମୁଇଁ ତ ଇଂଲିଶ ପିଇ ଦେସି ରେ। କାଣା ଭାବୁଛୁ? ଶୁନ, ଶୁନ, ଶୁନ। ହଁ। ଗାଉଛେ ହେଲା। ତୁଇ ଗାଇବାର ପୂର୍ବରୁ ମୁଇଁ ଗୁଟେ ଜିନିଷଟେ କହେମି। ହଁ। ହଁ, I love you, ହେଲା। କେତେ ଭଲ ପାଇବା ମତେ ଯେ ମୁଇଁ, ମୋର୍ ଦିଲ୍ ପୁରା ଫେଫଡ଼ା ହେଇଗଲାନ ଲେଖା ଲାଗୁଛେ। ସମ୍ବଲପୁରୀ ଥି ଗାଇବୁ, ମୁଇଁ ଇଂଲିଶ ଥି ଗାଇବି। ହଁ। ଚାଲ। ଏ ରସବତୀ ବିଲାସ, ଆହା! ଏ ରସବତୀ ବିଲାସ, ବାহ! ଧରେଇ ଦେଲ ତୁମେ ଦେଶୀ ଗିଲାସ, ରସବତୀ ବିଲାସ। ଆହା! ଆହା! ଇଂଲିଶ ଥି ଗା। ଏତ୍କି ଥିଲା ଖାଲି? ହଁ, ହଁ। ଏତ୍କି ଲାଗି ତୁଇ ଗୁଟେ ଗାଉଥିଲୁ କାଁ ବୋ ଇଟା? ସେ ବିଚରା ବି ଭାବୁଥିବା କାଣା ଗାଲା, ମୁଇଁ ସେ ଯେଲେ ବଜଉଥିଲି, ଆରମ୍ଭ କରୁନ୍ କରୁନ୍ ବନ୍ଦ ହେଇଗଲା ବୋଲୁଥିବା। ରସବତୀ ବିଲାସକେ ଇଂଲିଶ ଥି ଗାଇମି। Hey, juice light Bilas, hey, juice light Bilas, juice light Bilas, hey, juice light Bilas. You are kissing me with local Gilas, juice light Bilas, juice light ବିଲାସ। ନା ଭାଇ, ହାଁ? ଇଟା ଫେର୍ କେନ୍ତା ଇଂଲିଶ ହେ ବୋ? ତୁଇ ନାଇଁ ବୁଝି ପାରଲୁ କାଁ? ନାଇଁ। ତୋର ମୁଡ୍ ଉପରୁ ପଲେଇଥିବା। ହଁ, ତ ଟିକେ ବୁଝାବୁ ବେଲେ ତ। ଦେଖ, ଦେଖ, ତୁଇ କହେଲୁ ରସବତୀ ବିଲାସ। ହଁ, ହଁ। ମୁଇଁ କହେଲି ଜୁସ୍ ଲାଇଟ୍ ବିଲାସ। ଜୁସ୍ ବେଲେ ରସ, ହଁ, ହଁ। ଲାଇଟ୍ ବେଲେ ବତୀ। ହଁ, ହଁ। ଆର୍ ବିଲାସକେ କାଣା କହେଲାସ କହେମି। ତ ବିଲାସ କହେଲି, ଆର୍ କିସିଂ ମି ୱିଥ୍ ଲୋକାଲ ଗିଲାସ ବୋଇଲି ବେଲେ ତୁଇ ଧରେଇ ଦେଲୁ ଧନ ଦେଶୀ କାଏଁ ଯେ, ଦେଶୀକେ ଲୋକାଲ ବୋଇଲି, ଆର୍ କାଣା ଗିଲାସକେ ବାଲ୍ଟି ନ କହେମି? ମୁଇଁ ଇଂଲିଶ ଥି ଠିକ୍ କହିଛେଁ, ଦେଖବୁ ବେଲେ ଗୁଟେ। ବେଲେ ଶୁନ ତ। ହଁ। ଇଂଲିଶ ଥି ପଦେ ଉଡ଼ା ତ ଶୁନମା। ଇଂଲିଶ ଶୁନବୁ? ହଁ, ହଁ। ଅଟକାବୁ ରେ ମତେ। ଓକେ। ମୁଇଁ କାଣା ଇଂଲିଶ ଟିକେ କେତନି ଜାନିବୁ ଆସି ତ। ଆରମ୍ଭ କରିଦେଲେ ମୁଟା ବନ୍ଦ କରବାର କେ ପଡସି ଡାଇରେକ୍ଟ। ଠିକ୍ ହେ, ଦେଖମା। Everybody doing it, nobody can the back side of the front end, Mahendra Singh Dhoni is the khali Saman and the Thums Up like Coca-Cola is the Dettol, but menthol is the main plus in the supervision of the overbridge, flyover and the ରେହେଟି ଡୁଲି। ହଁ, ବୁଝଲି ବୋ, ବୁଝଲି। ବୁଝଲୁ ନା? ବୁଝଲି। ଏକ ନମ୍ବର, ବଢ଼ିଆ ଇଂଲିଶ କହୁଛୁ, ମସ୍ତ। ବୁଝିଛୁ? ଏକ ନମ୍ବର, ମୁଇଁ ବୁଝଲି। ବେଟା, ମୁଇଁ ନାଇଁ ବୁଝି, କେନ୍ତା ବୁଝିଛି ବୁଲଛେ? ତୁଇ ଯଦି ବୁଝିଛୁ ବୋଲେ ତତେ ଗୁଡ୍ ନାଇଟ୍ ହେ ଭାଇ, ମୁଇଁ କାଁ କରି ପାରମି ଆଉ? ଗୁଡ୍ ନାଇଟ୍ ତତେ ହେଲା। ଶୁନ ତ, ଗୁଡ୍ ମର୍ଣ୍ଣିଂ। ଆରେ, ହ୍ୟାପି ନ୍ୟୁ ଇୟର, ଯା। ଠିକ୍ ଅଛି, ବେଲେ ଏକ ନମ୍ବର, ମୋର୍ ଶାଳୀ ସାଙ୍ଗେ କଥା ଲାଗିଦେବି, ହେଲା? ଶାଳୀ ସାଙ୍ଗେ? ତୁଇ କଥା ଲାଗ। ଆକ୍ଚୁଆଲି ତୋର ଟ୍ୟାଲେଣ୍ଟ ଅଛେ, ବୁଝଲୁ କି? ତୋର ଟ୍ୟାଲେଣ୍ଟ ଦେଖିକିରି ଆକ୍ଚୁଆଲି ମୋର୍ ଶାଳୀ ତତେ ବିହା ହେବା। ଟ୍ୟାଲେଣ୍ଟ ତ ଭରି ଅଛି। ଟ୍ୟାଲେଣ୍ଟ ଏନ୍ତା ଅଛି ଯେ ମୁଇଁ ଗୁଡ଼ା ଖାଇ ପାରସି। ହଁ। ଗୁଡ଼ା ଖାଇ ପାରସି। ବେଲେ ଠିକ୍ ଅଛି, ମୁଇଁ ବାହାରଲି। ହଁ, ବାହାରୁ। ବାହାରଲି ବୋଲସି, ମତେ ଯେ ବାହାରି କରି 32 ବରଷ ହେଲା। ଆଚ୍ଛା, ଶୁନ ତ, ମୋର୍ ଭାଇ ମାନକର୍ ଲଗେ ମୁଇଁ ଦୁଇ ଚାର୍ ପଦ୍ କଥା କହେମି। ତାରପରେ ନାଇଁ, ମତେ ମୋର୍ ସେ ସୁଜିତ ଭଞ୍ଜା ନାଇଁ କେଁ, ସ୍ପେଶାଲ ଗୁଟେ ଡିମାଣ୍ଡ କରିଛେ କି ମାମୁଁ, ତୁମେ ସେ ଚଡ଼କେଇ ଦେଲ ଗାନାଟା ନାଚବ ବୋଲିଛେ। ବେଲେ ଟିକେ ପଛେ ନାଚମା ଗା, ଏଛେନକା ଆହୁରି ନାଚବାର ମାନେ ଅଛନ୍। ଏଛେନ୍ ନାଚ। ସେଟାକେ ତ ତାର ବରାତି ଆଇଲା ଲେଖା ଲାଗୁଛେ, ଏଛେନ୍ ନାଚ, ଏଛେନ୍ ନାଚ ବୋଲଛେ। ମୁଇଁ ତତେ ଗୁଟେ କଥା କହି ଦଉଛେଁ, ନାଚବାର ପୂର୍ବରୁ ସିରିୟସ କଥାଟିଏ ଶୁନିକିରି ରଖ, କାମ ଦେବା। ମୁଇଁ ସମ୍ବଲପୁରେ ରହେସି, ମୁଇଁ କେନ୍ତା ବିହା ହେଲି ଯେ ମୁଇଁ ମୋର୍ ବାବଦରେ ମୁଇଁ ଦୁଇ ଚାରଟା ପଏଣ୍ଟ ତୁମକୁ ମାନକୁ କହିଦେମି। ଇଥିର୍ ଲାଗି ଯେ ଜାନିଥ, କାଁ କରି ବେଲେ ବିହାଘର ଗୁଟେ ଏନ୍ତା ଜଞ୍ଜାଲ ଜିନିଷ ଆଏ କି ବିହା ହେବାର ପୂର୍ବରୁ ବହୁତ ମଜା ଲାଗୁଥିସି, ବିହା ହେଲା 2 ବରଷ ଗଲା ପରେ, ଓ ମାଇ ଗଡ୍, ପୁରା ଜୀବନ ସଜା ଲାଗ୍ସି। ତ ଦାଦା, ସେ ମୋର୍ ସାଙ୍ଗେ ଯେନ୍ ଏଙ୍କର ଦାଦା ଆଇଥିଲେ, ଟିକେ ଆସବେ, ଟିକେ ସପୋର୍ଟ ଟିକେ କରବେ ଦାଦା, ଆସୁନ୍। ଦାଦା, ତମେ ତ ବିହା ବର ହେଲନ। ହଁ ଭାଇ। ଦାଦା, କେତେ ବରଷ ଏକ୍ସପିରିଏନ୍ସ ଅଛେ ବିହା ବରର? ହେଇଗଲାନ 24 ବରଷ। 24 ବରଷ ବିହା ହେଇଗଲାନ। 24 ବରଷ ବିହା, ଗୁଟେ ମାଇଝି କେଁ ଦା? ହଁ ଭାଇ। ମୁଇଁ ଯେ ଆମେରିକା ଥି ଜନମ ହେଇଥିଲେ ତିନ୍ ଚାରଟା ବିହା ହେଇଥିତି ବୁଆ, ଇଣ୍ଡିଆ ଥି ଗୁଟେ ବିହା ହେବା। ଯେ ଦାଦା, ଶୁନ ତ। ଭାଇ। ମୋର୍ ଗୁଟେ ସପନଟେ ଅଛେ ଦାଦା, କି ମୁଇଁ ଇ ଜନ୍ମ ତ ଯାହା ହେଇଗଲା ହେଇଗଲା। ହଁ, ହଁ। କିନ୍ତୁ ଆର ଜନ୍ମ ଦାଦା ମୁଇଁ କୁକୁରଟେ ହେବାର୍ ଲାଗି ଚାହୁଁଛେଁ ଦାଦା। କେନ୍ତା ହୋ, କୁକୁର କାଁ ହେଲା ହୋ? ଇଥିର୍ ଲାଗି ଦାଦା ସେ ମୁଇଁ ସେ ଲମ୍ବା ଲମ୍ବା ବାଲ୍ କ୍ୟୁଟ୍ ବାଲା କୁକୁର ହେମି ବୋଲଛେଁ। ସେ ଟୁକେଲ ମାନେ ପାଇକରି ଯେନ୍ ବୁଲସନ୍ ଟା। ଓହୋ, ଟୁକେଲ ମାନଙ୍କର ପାଇ ହେବୁ। ଏକ୍ଚୁଆଲ ଦାଦା କଥା କାଣା କେଁ? ଭାବ ତ, କୁକୁରଟେ ହେଇକରି ଟୁକେଲଟା କର୍ନ ପାଇ ହେଇଥିବ, ଯେନ୍ ମଜା ମନୁଷଟେ ପାଇ ପାରୁଛୁ? ନାଇଁ, ନାଇଁ, ନାଇଁ। ଗୁଟେ କଥା ଭାଇ, ତୁଇ ହେ ଭାଗ୍ୟ ତୋର ଅଛେ, ସୁଇସାଇଡ କରିଦେ, ମରିଯା। କୁକୁରଟା କଲେ କେବେ ଭାଗ୍ୟ ନାଇଁ ନ ତୋର ବୋ, ତୁଇ ଭାବ କେନ୍ତା କରବୁ ଦୁନିଆ ଥି। କିନ୍ତୁ ଦାଦା ସତ୍ କଥା ହେ, ଆଜକାଲି ଦେଖବ ସମସ୍ତଙ୍କର ଘରେ ଘରେ ମୁଇଁ କହୁଛେଁ କି ଗାଏ ବଲଦ ଆଉ ନାଇଁ ରଖବାର ବେଶୀ, ନାଇଁ ଗୋ, ପାୱାର ଟିଲର ଥି ଆମେ ଚାଷ କରମୁ ନ ପଛେ, କିଏ ପାରେ ଗୁହାଲ ସଫା କରି ବୋଲଛନ୍। ଗାଏ ବଲଦ ଦେଖବ ଘର ମାନକେ କମ ହେଇ ବସଲାନ, ଟ୍ରାକ୍ଟର ଆନମୁ, ପାୱାର ଟିଲର ଥି ଚାଷ କରମୁ କି ପଛେ, କିନ୍ତୁ ଗାଏ ବଲଦ ନାଇଁ ରଖମୁ ବୋଲଛନ୍। କିଏ ଗୁହାଲ ସଫା କରବା, କିଏ ଗୁବର ଫିକବା ବୋଲଛନ୍, କିନ୍ତୁ କୁକୁର ପଟେ ପଟେ ଆନିକି ରଖୁଛନ୍। କାଁ କରି ବେଲେ କୁକୁର ଗୁହ ଫିକବାର ମଜା ଗୁଟେ ଅଲଗା ହେ। ସେଥିର୍ ଲାଗି ତ ସେ କୁକୁର ଆଏ। ଭାଇ, କୁକୁର, ବିଶ୍ୱାସ କର, ମୋର୍ ଜୀବନ କୁକୁରରୁ ବି ହୀନ ଆଏ। କାଏଁ ଲାଗି ହୀନ ଆଏ ଯେ କହୁଛେଁ, ଏଛେନ୍ ଭାଇ ବିଶ୍ୱାସ କର, କୁକୁର ମାନେ ଯେତେ ପଢ଼ା ଲିଖା ହଉ, ଯେତେ ପଇସା ବାଲା ହଉ, ଯେଡ଼େ ବଡ଼ ଚାକରିଆ ବି ହେଇଥ ଦାଦା, ସକାଲ ପାଇଲେ କୁକୁର ପଟେ ଧରିକିରି ଏନ୍ତା ହଗେଇ ବାହାରୁଛନ୍ ଭାଇ। ସେ କୁକୁରର ଆଟିଟ୍ୟୁଡ କାଣା ଦେଖବ, ମତେ କଲେକ୍ଟର ହଗେଇ ନଉଛେ ବୋଲଛେ। ସେ ଜିନିଷକେ ଦେଖିକିରି ମୁଇଁ ଭାବିଦେଲି କି ନାଇଁ ଦାଦା, ମନୁଷ ଜନମ ଥି ବି ମଜା ଲାଗୁଛେ, କିନ୍ତୁ ସେ କୁକୁର ଜନମ, ଏସି ବାଲା କୁକୁର ଜନମ ବହୁତ ମଜା। ଗଲି କୁକୁର ହେଲେ କେନୁ ପଥର ଖାଇ ପକାବୁ, ବାକି ସେ ଏସି ବାଲା କୁକୁର ମତେ ହେବାର ଅଛେ ୟାର। ଓହୋ, ଏଥିର୍ ଲାଗି କୁକୁର ହେମି ବୋଲୁଛୁ? ଇଥିର୍ ଲାଗି ଯେ କି ଦାଦା, ଇ ବିହା ହେଲି ବୋଲି ମୁଇଁ କୁକୁର ହେମି ବୋଲଛେଁ ଦା। ଓହୋ। କୁକୁର ହେଲେ ମତେ ବିହା ହେବାର କେ ନାଇଁ ପଡ଼େ ଦାଦା। So thank you so much very much. ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ।